ପହଲା ତ ସବକେ ହର ହର ମହାଦେବ, ଜୁହାର, ଜୟ ମା ସମଲେଇ। ଆମେ ଯାଉଛୁଁ ଆମର୍ ଖେତ୍, ଆର୍ ଆମେ କାଁ କାଣା କମେଇଛୁଁ ଇ ବର୍ଷ ଯେ ଦେଖାମି, ଚାଲୁନ୍। ଯଦି ଭିଡିଓଟା ଭଲ୍ ଲାଗବା, ଲାଷ୍ଟ ପଟେ ଦେଖିକି ଯିବେ, ଆର୍ ଯେନ୍ ମାନକେ ଖେତ୍ର ଭିଡିଓ ଭଲ୍ ନାଇଁ ଲାଗେ, ସେମାନେ ସ୍କିପ୍ କରିଦେବେ। ସୋ ଫ୍ରେଣ୍ଡସ୍, ଆମେ ଆସିକରି ପହଞ୍ଚି ଗଲୁ ଆମର୍ ଖେତ୍। ଆର୍ ଆମେ ଏଥର କାଁ କାଣା ଜଗେଇଛୁଁ ଯେ ମୁଇଁ ବତାମି। ଅଂଶିକା, ବୁଆ, ଅଂଶିକା, ଅଂଶିକା, ଚପଲ ଘିନବାର ଆଶାତେ ଆସିଥିଲା କେଁ? କାଁ କରବ ତାଲି, କାଁ କରବ କହ? ତାର୍ ବୁଆର ଉପରେ ତ ଯାଇছি ଟୁକିଲ୍, ଇ ଘୁନ୍ ଚଲନ୍ତି ତାର୍ ବୁଆକେ ପାଇଛି, ମୁଇଁ ଜାନିଛେଁ ନା। କେନ୍ତା ବଲ ନୁ? କେନ୍ତା ବଲ? ତାର୍ ବୁଆ ବି ଇ ବୁଢ଼ା ହେଲେ ନା ଫେର୍ ବି, ଦୁଇଟା ଛୁଆର୍ ବୁଆ ହେଲେ ନା ଫେର୍ ବି, କେନ ନେଇ ଘିନ୍ ଦେଲେ, ନେଇ ଘିନ୍ ଦିନା ବୋଲେ ନେଇ କୁହିଲିସି କେଁ? ନାଇଁ ଟୁକିଲ୍, ଦେଖା, ମୁହଁ ଦେଖା। ସ୍ୟାଣ୍ଡେଲ୍ ଗୁଟେ ରଖିଛେ, ଚପଲ ଗୁଟେ ରଖିଛେ, ବୁଟ୍ ଗୁଟେ ରଖିଛେ, ଫେର୍ ବି କହୁଛେ ଯେ କିନି ମତେ ଚପଲ ଦରକାର, ମତେ ଚପଲ ଦରକାର। ଏ ମା, ହେଟା ଜଗା ହେଇଛେ, ଜଗା ରାତି ଯେନ୍ ବୋଧେ ଚାଲୁଛି ଯେ ଦେଖ। ଇଟା ଜଗା ହେଇଛେ ମିର୍ଚା। ହେଦିନ ଆମେ ଆସ୍ନୁ, ଏଇଟା ଜଗେଇଥିଉଁ। ସବୁଆଡ଼େ ଜଗାନୁ ବେଲେ ଯେ କାଇଁ ସେ ଜଗେଇଛ? ହଁ, ଆମେ ଜଗାଲା ଏତ୍କି ତ ନା। ବନା ଟିକେ। ଛେଲ୍ ନାଡ଼ି ଦେଇ କରି ଇଟା ମାଏଟ୍ ପାଟୁଛନ୍ କେଁ ଯେ? ଆର୍ କେନ୍ତା ସେ? ଟିକେ ବି ସୋର୍ ନାଇଁ ବୁଆ ଇ ଲୋକର୍। ଆଉ ଇଟା ପାଏନ୍ ମାରଲେ ତ ଇଟା ସବୁ ଉହଲି ଯିବା ନା। ତୋର ଆମର କପା ଆଁଟ୍ରେ କରାହଉଛେ ବାଇଗନ୍ ଭେଜରା। କେତେ ଉନ୍ନତି ହବା ବୋଲେ। ମତେ ତ ତମର ଜିରୋ ଇ ଆଶା ଅଛେ ବୋଲ ତ। କାଣା ଜିରୋ ଆଶା? ଆର୍ ହେଲା ବେଲେ ମୁଡ଼େ କେଚି ଦେବି ଆସିକରି। ଆର୍ ଯଦି ନାଇଁ ହେଲା ବେଲେ? ନାଇଁ ହେଲା ବେଲେ କେନ୍ତା କରବ? ଇ ଭିଡିଓ ରଖିଥିମି, ଭଏସ ଓଭର ନାଇଁ ଦିଆ, ଭଏସ ଦେଇଥିମି ଇ। କପାରେ ଯେତେ ଟଙ୍କା ପାଇବ, ତାର ଅଧିକ ଟଙ୍କା ପାଇବ ମୁଁ, ହେଲା। କପାତେ ନାଇଁ ହେଲେ ବି 30,000 ଟଙ୍କା ମିଲସି। ମୁଁ 50,000 ଟଙ୍କା ଦେବି ତମକେ, ଆର୍ ଯାହାଟା ମୋର, ହେଲା। କିରିଆ ଖାଇଥ। ହଁ, କିରିଆ ଖାଇଥ, ହେଲା। ତମର ମାର୍ ବି ତମର ଉପରେ ବିଶ୍ୱାସ ନାଇଁ, ହୁଁ କରୁଛନ୍ ଦେଖ। ତମର ମାର୍ ବି ତମର ଉପରେ ବିଶ୍ୱାସ ନାଇଁ। କିରିଆ ଖାଇଲେ ହୁଁ କରୁଛନ୍ ଦେଖ। ଦେଖ, ତମର ମାର୍ ବି ବିଶ୍ୱାସ ନାଇଁ। 10,000 ଟଙ୍କା ମକେ ଦେବ, ଖର୍ଚ୍ଚାର 10,000 ଦେବ। ଆର୍ 40,000 ନେମି। ଆର୍ 40,000 ନେବ। ହଁ, ଚାଲ, ଚାଲ, ଚାଲ। ଚାଲ, ଚାଲ। ତମର ମା ବି ବିଶ୍ୱାସ ନାଇଁ, ହୁଁ କରୁଛନ୍ ଦେଖୁଛ କି ନି? ଇ ବର୍ଷ କିନି କପା ନାଇଁ କରା ହେଇକରି କରା ହେଇଛେ ବାଇଗନ୍, ମିର୍ଚା। ଇଆଡ଼େ ଇଟା ବାଇଗନ୍ ଆର୍ ମିର୍ଚା ଜଗା ହେଇଛେ। ଇନ କାଣା ଜଗାବ? ଇଟା ବି ବାଇଗନ୍ ଜଗାବେ। ବାଇଗନ୍ ପଲ୍ହା କାଇଁଛେ। ଆଇଲା ଗଲା ବାଇଗନ୍ ପଲ୍ହା, ଆରେ ଛଇଲା ଛେଲ୍ ଖାଇଲେ ଗଲା ତ ଗଲା। ଇଆଡ଼କେ ଜଗା ହେଇଛେ, ହେଦିନ ଆମେ ପାଏନ୍ ଦେଇ କରି ଯାଇଛୁଁ। ଆଏଜ୍ ଠକାମା ହେନ କାଣା ଅଛି ଯେ, ମାନେ କାଣା ଆଁକରିଛେ ଯେ, ଏମାନକେ ଫେର୍ ପଚରାମୁ। ଏଥି ଇଟା ଆଁକରିଲା ନା। ହେଦିନ ଆମେ ପାଏନ୍ ଟିକେ ଟିକେ, ପାଏନ୍ ଟିକେ ଟିକେ ଦେଇ କରି ଯାଇଛୁଁ। ପାଏନ୍ ଭୁରି ଭୁରି ଗୁଟେ ଆସ୍ତା ବେଲେ ଭଲ୍ ହେତା ନା, ଖୁବ୍ ଖରାକ୍ ଅଛି ଯେ। କାଁ କରବ? ଯେତେ ଦେଲା ପାଏନ୍ ଅଲଗାରୁ। ଇଥି ସବୁ ଜଗା ହେଇଛେ ବରବଟି, କାଁଖେର୍, ଜହ୍ନି ଆର୍ କରଲା ନି। ଆମେ ଇନ ପାଏନ୍ ଦେମୁ, ଆରୁ ଇମାନେ ଏଛେନ୍ ଦୁହୁରାବେ। ତ ମୁଇଁ କିନି ଆପଣମାନଙ୍କୁ ଦେଖଉଛେଁ, ଆର୍ ଗୁଟେ ପଲ୍ହା ପକା ହେଇଛେ ଆକ୍ଚୁଆଲି। କାଏଁ ପଲ୍ହା ଯେ ମୁଇଁ ବି ନି ଜାନେ, ମତେ କିଛି କହନ୍ ନାଇଁ। ହଁ। ଏ ଗମ୍ହେର୍ ଫଲ୍ କେଁ ଗା? ହଁ, ଏଇଟା ତ ଗମ୍ହେର୍ ଫଲ୍। ଭାଙ୍ଗିଗଲା ରେ, ପଦ୍ମ ଫୁଲ୍ ବାଗି ଦିଶୁଥିଲା, ସୁନ୍ଦର ଦିଶୁଥିଲା। ଇହାଦେ ଗମ୍ହେର୍ ଗଛ ଅଛି କି? ସେ ଗମ୍ହେର୍ ମଡ଼ା ନାଇଁ କରସନ୍ କେଁ? ଇଟା ହେଇ ଫଲ୍ ଏ। ଇଟା ଗୁଟେ ଫେର୍ ପଡ଼ିଛେ। କି ହେ ଉପରୁ ଆସିଛେ ଯେ। ବନା ଗୁରା ପଡ଼ିଛି ରେ। ଏଇଟା ନା ଅଛି କି ଗମେର ଗଛ କି ଉପରୁ? ଏ ନାଲ ଆଇସି ଯେ ଆସିଥିବା ହେ ଉପରୁ, ହୁଲି ତେଲ, ହୁଲି ତେଲ ଆସିଥିବା ଏଇଟା ଯାହା ଲାଗୁଛି। ଦେଖ, ଦୁଇ ଦୁଇ ପତର, ଦୁଇ ଦୁଇ ପତର ହେଇଛେ। ଆରୁ ଏ ମାଗୋ, ହେରେ, ଇଠି ପଡ଼ିଥିଲି ନାଇଁ ଛନ୍। ଇଟା କରଲା ସବୁ, ଇଟା ବି ଦୁଇ ଦୁଇ ପତର ହେଇଛେ। କ୍ୟା କରବ ବୋ, ସେ ମନୁଷ୍ ଉନ୍ନତି ହଉ କି ବୁଡ଼ି ଯାଉ, ଯାହା ବି ହଉ, ବାକି ପଛ୍ ଆଡ଼େ ଠିଆ ମେହେଜି ମାନେ ହେବାର୍ ଜରୁରୀ ଥିସି। କାଏଁ ମେହେଜି ମାନେ ପଛ୍ ଆଡ଼େ ଯଦି ଠିଆ ହେବେ, ସପୋର୍ଟ କରବେ ବୋଲେ ମନୁଷ୍ ଉପରକେ ଉଠସନ୍, ଆର୍ ଉଠଲେ ଫିର୍ ମତେ ହାର ଗୁଟେ ବନେଇଦେବେ। ତ ହେଥିର୍ ଲାଗି। ଇଟା କାଏଁ ପଲ୍ହା ଏ? କେତେ ମିର୍ଚା ଜଗାବ ହୋ? ଇଟା ନେ ଆକ୍ରିଲାଟା ମାନେ ନି ଆକ୍ରିବାର୍ ନା। ଏ ଦେ, ଇଟା ତ ମତେ ଦିଶୁଛେ ମଞ୍ଜି। ଟିକେ ଢାକି ଦେଇଥିସି। ଆର୍ ଆକ୍ରିଲାଟା ମାନେ ତ ନାଇଁ ମରବାର୍ ବଲ ତ। ନାଇଁ ମରବାର୍ ହୋ, ମଞ୍ଜି ନି ଆକ୍ରିବାର୍। ହେତି, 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 ହଁ, ହେତି। ତମର୍ ବାଟେ ଦେମି କ୍ୟାମେରା ଉଲ୍ଟି, ମତେ କାଁ ଲାଗୁଛେ। ତମର୍ କାଁ ଯିବା, ମୋର୍ ସେ କାଁ ଯିବା। ମୋର୍ ଟୁକିଲ୍ ହି କମେଣ୍ଟ ରେ ବାବୁ। ଘରକେ ଗଲେ ମତେ ଭୋକ୍ ବି ହେ ବତରେ ଲାଗ୍ବା। ପେନ୍ ଯେନ୍ ବତରେ ଦଉଛି ଯେ। ନାଇଁ ଅଂଶିକା? ହଁ, ଭୋକ୍ ବି ହେ ବତରେ ଲାଗ୍ସି ଆମକେ। ମୁଇଁ କାଏଁ ଦେମି ହୋ? କାଏଁ ଯେ ତୋର୍ ବାପା ଧରିଛନ୍ ଯେ? ହେ ଗଞ୍ଜର୍ ପେନ୍‌କେ ଦୁଇ ବାପ୍ ଝି ଆର୍ ଦିଅ ରେ, ତୋର୍ ବାପା ପେନ୍ ଆନି ଗଲା ବେଲକେ ମୁଇଁ ଦି ଲାଗମି। ସୋ, ଇନ ଚାଲିଛେ ଆମର ପାଏନ୍ ଦେବାଟା, ଆରୁ ମୁଇଁ ବି ଦେଇ ଲାଗୁଛେଁ ବୋ, ଏନ୍ତା ନାଇଁ ଯେ ଖାଲି ଭିଡ଼ିଓ ବନଉଛେଁ ବୋଲିକରି। ହଁ। ପାଏନ୍ ହେନ ଖୁରି ଖୁରା ଗିନା ଗୁନି ଥିବା ହୋ ଆନବ। ହାଁ? ଅଛେ। ଆନତ କିନି, ମୁଇଁ ଫେର୍ ଦି ଲାଗତି। ମନକେ କେତେ କର କହେନି ଯେ ଏଡ଼କି ବଡ଼ ଆଁଟ୍‌କେ ଶାଗ୍ ତୁନ୍ କଲେ ଆମେ ପାଏନ୍ ଦେଇ ନାଇଁ ପାରୁଁ କି ନି ହୁଏ, ଯେତେ ବି ମତେ ବିଲକୁଲ ବି ମନ୍ ନାଇଁ ଥାଏ ଯେତେ ଶାଗ୍ ତୁନ୍ କରାଯାଉ ବୋଲିକରି, କେନ୍ତିଲେ କପା ଏଖା ସାଙ୍ଗେ ମୁଠେ ପଇସା ମିଲସି କି ନି। ତ ମୁଇଁ କହେଲି ଯେ ମନକେ ନାଇଁ, ନାଇଁ କରୁଁ ବୋଲିକରି, ଲେକିନ୍ ଇ ଲୋକଟା ମାନବାର୍ ନାଇଁ। ତ ତମର୍ ମନେ ମନେ ହେଲେ ଘାଏ କରି ପକ, ଯେନ୍ତା ତମକେ ଠିକ୍ ଲାଗୁଛେ ବୋଲଛେଁ। ଆଉ ତାକର୍ ମନେ ମନେ ହିମାନେ କରି ପକଉତ୍, ଯେନ୍ତା ଠିକ୍ ଲାଗୁଛେ। ବାକି भला हो, बुरा हो, जैसा भी हो, मेरा पति मेरा देवता है। ଏ ମାଗୋ। ସେ ଗୁଟେ ଏବେ ରିଲ୍ସଟେ ଆସିଛେ ନାଇଁ କେଁ? पति अच्छा हो या बुरा हो, हमेशा उसका साथ देना चाहिए, उसको दिन रात दाल भात देना चाहिए। अगर कोई उसका बुराई करे, उसे दो लात देना चाहिए। क्योंकि पति के जेब में एक पॉकेट है और उस पॉकेट में 500-500 के नोट है। हमारी नजर उस नोट पे होना चाहिए। ମତେ କିଛି ମତଲବ ନାଇଁ, ମତେ ଇଥି ବାଇଗନ୍ କମତ, କପା କମତ, मेरे को नोट ही चाहिए। ସତେ ଲୋକ୍ ଭାବୁଥିବେ ଯେ ମୁଇଁ ଖାଲି ପଇସା ପଇସା ହିଁ ମରୁଥିସି, ବାକି ପଇସା ହିଁ ଥିଲେ ଇଜ୍ଜତ ଥିସି ଭାଇ, ନାଇଁ ହେଲେ କିଛି ନାଇଁ ଥାଇ। ତମର୍ ପାଖେ ଯଦି ପଇସା ନାଇଁ ନା କିନି, ତ ତମକେ କିନି ତମର୍ ଘର୍ ପରିବାରର ଲୋକ୍ ହିଁ ପହେଲା ନାକାରା, ନିକମ୍ମା, ନିଠଲ୍ଲା କହେବେ। ଆର୍ ତମେ ଯଦି କିନି ଗୋଡ଼ ମୁଡ଼ ପଥେ ଲଥି ହେଇକରି ବାହାରୁଛ, ତମର୍ ପାଖେ ପଇସା ଅଛେ, ତମର୍ ପଇସା ହିଁ ତମର୍ ସାମ୍ନାରେ ପହେଲା, ତମେ ଠିଆ ହେବାର ଆଗରୁ ତମର୍ ପଇସା ଠିଆ ହେବା। ଜବାବ ଦବାର୍ ଲାଗି। ହେଥିର୍ ଲାଗି ମୁଇଁ ସବୁବେଲେ ପଇସା ପଇସା ହିଁ ମରୁଥିସି, ସତ୍ କହେଲେ ହେବା। କେନ୍ଥିର୍ ଲାଗି ମୁଇଁ ଗରିବି ଅମିର ତ ଇଟା ଦେଖିଛେଁ କିନି। ମୋର୍ ବୁଆର୍ ପାଖେ ପଇସା ଅଛେ ବୋଲିକରି ମୋର୍ ବୁଆକେ ସଭେ ଭଲ୍ କହେସନ୍, ପଛଆଡ଼େ ଯାହା ବି କହୁତ୍। ଆମର୍ ପାଖେ ପଇସା ନାଇଁ ଥାଇ ବୋଲିକରି ଆମକେ ଲୋକ୍ ଜାଣା ପାରଲେ ତାଣା କହିଦଉଥିଲେ। ହେଥିର୍ ଲାଗି ମୁଇଁ ପଇସା ଥି ମରସି। ମତେ ଯାହା ଲାଗୁଛେ କିନି, ଇଟା ହଉଛେ କାଁଖେର୍। ଦେଖୁଛୁ କିନି, ମରି ଯାଇଥିଲା ନା। ଦେଖ, ପାଖୁନ୍ ଦେଖେଇ ଦଉଛେ। ଇଟା କାଁଖେର୍, ସେ ଆଡ଼ଟା ହେଟା ବରବଟି, ଆର୍ ସେ ଆଡ଼ଟା ହେଟା ମିର୍ଚା। ଇଟା କାଁଖେର୍ ନି ହୋ। ଆଁକରି ଆଁକରି ମରି ଯାଇଛେ, ଜାନିଛ? ହେଟା ଗୁଟେ ମରବା ନା। ଶଲା ପାଏନ୍ ବି ତ ଆସଲା ଦେଲା ନା ଖାଲି ହୋ। ଫାଇନାଲି ଆମେ କରଲା କାଁଖେର୍ ବାଟେ ପାଏନ୍ ଦି ସାରନୁ। ଏବେ ଆମେ ଦଉଛୁଁ ମିର୍ଚା ବାଟେ ପାଏନ୍। ମାନେ ଏଖଲା ଲୋକ୍ ମୁଇଁ ପାଏନ୍ ଦେଇନେମି, ଦେଇନେମି ବୋଲିଥିଲେ, ହେଁ, ଆର୍ ଇଛେନ୍ ବେଲେ ଆମେ ତିନ୍ ଲୋକ୍ ହେଇକରି ଦଉଛୁଁ। ଫେର୍ ବି ଲୋକ୍ କାମ୍ ଚିଆଁଲା। ଏଖଲା ଦେଇଦେମି ନା, ଏଖଲା ବୋଲିଥିଲେ ତୋର୍ ବାପା। ହେଟା ଖଣେ ଘିଚରେ ଭାଗିଥିତେ ନା। ଇଟା ଆମର୍ ଚାଇଲ୍ଡ ଲେବର। ଇ ଲାଇନ୍ ଗୁଟେ ଦେ ଗୋ ମା, ଛାଡ଼ି ହେଲା ନା। ଘୁଡ଼୍ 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 କରୁଛେ ମାତ୍ର, ପାଏନ୍ ମାରି ପାରେ। ଫିର୍ ବି ଆମେ ପାଏନ୍ ଦଉଛୁଁ। ହାବା ବି ଆସୁଛେ ଆଜ୍, ପାଏନ୍ ଆସ୍ବା। ମୁଇଁ କଣ ସୁଖନି ନା ଏନ୍ତି ନାଇଁ ଲାଗୁଛେ ହୋ ତମକେ? ହେଁ? ଖୁବ୍ ଶୁଖିଗଲା ନା? 2 ଦିନ ଖେତ୍କେ ଆସ୍ଲା କେ। କାମ୍ କର। ଫେର୍ କାମ୍ ଛାଡ଼ିଦେଲେ ଫେର୍ ମୁଟାମି ଏଖା। 3ଟା ଦିନ ଫେର୍ ମୁଟାମି। ଏ 70 କେ 70 ନା। ବୁଆ ଗୋ। ମୁଇଁ ପାଏନ୍ ନାଇଁ ଆନି ପାରେ ଗୋ, ମତେ ନି ପଠା ହୋ, ମୋର୍ ହାତ୍ ପଞ୍ଜରା ଦୁଖୁଛେ, ଇ ପଞ୍ଜରା। ନି ଛାଡ଼ବାର୍ ତାଲି, ଉପରକେ ହାତ୍ କରି ନି ପାରବାର୍। 8-10 ଦିନ ହେଇଗଲା। ଏ ସୋମବାର କେ ସୋମବାର 8 ଦିନ, 10 ଦିନ ହେଲା। सो फाइनली सरला। अब हम जाएंगे घर में, उधर जाकर हम बर्तन घिसेंगे, खाना बनाएंगे। ସେତେ କଥା ଲାଗଲା ନା ବୁଆ, ଲାଇଟ୍ ପଲେଇଥିଲେ ମୁଇଁ ମୋବାଇଲ୍ କେନ୍ତା ଚାର୍ଜ କରମି? ଦୁଇ ପହରେ ଟିକେ ଚାର୍ଜ କରସି ଯେ, ମାନେ ମୋବାଇଲ୍ କେ କିନି ଧରବେ ଆର୍ ବସବେ, ସେତି ଚାର୍ଜ ଯୋଉ ନାଇଁ ଥାଏ ନା। ବାଲ୍ଟିନ୍ ଲାଗବା ତାଲ୍ କାଏଁ? ଏ ମୋର୍ ଉହ୍ନି କେନେ ଗଲା ରେ? ଦୁପଟ୍ଟା। ପୁରା ଫୁଲ୍ ଟୁ ଏକ୍ସରସାଇଜ୍ ହେଇଯାଉଛେ ଖେତ୍କେ ଆସ୍ଲେ। କପଡ଼ାଟା ଘିଚବାର୍ ଅଛେ ବୋ, କାଣା ଇନ ଅଟକିଥିବ ଯେ ହେବା କାଏଁ ନାଇଁ ହୁଏ। କପଡ଼ା ଲତା ଘିଚବାର୍ ଅଛେ, ଫେର୍ ସିଆଡ଼େ କୁର୍ଦୁଟେ କାମ୍, ଖୁରିଗିନା ପତର୍ ମାଞ୍ଜବାର୍ ଅଛେ। ପାଏନ୍ ମାରଲେ ଯେ କରି କହି ନି ପାର, ପାଏନ୍ ମାରବା ବି ଜାନିଛ ତ। ପୁରା ବାଦଲ୍ ବାଦଲ୍ ପାଗ୍ କଲା ଆରୁ ଘୁଡ଼ୁ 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 ବି କରୁଛେ। ତ କେତେବେଲେ ବି ପାଏନ୍ ମାରବା, ଆମେ ପାଏନ୍ ଭରି ଆସ୍ବା ବୋଲି ଜାନିଛୁଁ, ଫେର୍ ବି ପାଏନ୍ ଦଉଛୁଁ। କ୍ୟା କରବା, ପାଏନ୍ ନାଇଁ ଯଦି ମାରବା ବେଲେ କିଛି ତ ଗ୍ୟାରେଣ୍ଟି ନାଇଁ ସେ। ମୁଇଁ କିନି ଏବେକା ଆମର୍ ଇନେ ଭୃଙ୍ଗରାଜ ଗଛ୍ ଅଛେ, ମାନେ ପୌଧା ଯେନ୍ ନାଇଁ କେଁ, ଭୃଙ୍ଗରାଜ ପୌଧା ଯେନ୍ଟା କି ତେଲ୍ରେ ପକାସନ୍, ସେମ୍ପୁରେ ଥିସି, ଭୃଙ୍ଗରାଜ ଅଏଲ୍, ଭୃଙ୍ଗରାଜ ସେମ୍ପୁ ବୋଲି ନି ଥିସି କାଁ? ତ ହେଇଟା ମୁଇଁ ସର୍ଚ୍ଚ କରମି। ଆରୁ ଏବେ ଖେତେ ଅଛେ ହେଲେ ନେଇକରି ଯିମି, କାଲ୍କେ ମୁଇଁ ବାଲ୍ରେ ଲଗାମି। କେନ୍ଥିର୍ ଲାଗି ମୋର୍ ବାଲ୍, ବଡ଼ମା କହୁଥିଲେ, ମାନେ ମୋର୍ ସାନ୍ ଶାଶୁ ଯେନ୍ କି ବଡ଼ମା, ତ ସେ କହୁଥିଲେ ଯେ ହେଟା ଲଗାଲେ ପରେ ବାଲ୍ କଲା ହେସି। ତ ତ ମୋର୍ ବାଲ୍ ତ ଜାନୁଛ କେତେ ଡ୍ରାଏ ଆଉ କେତେ କଇଁରା ତପ୍ ତପ୍ ଯେ, ହେଥିର୍ ଲାଗି ଲଗାମି। ତ ଯିମା, ସର୍ଚ୍ଚ କର୍ମା, 5-10ଟା ବୁନ୍ଦ ବି ବାହାରିଲା ତ କେତେ ବଡ଼ କଥା ହେ। ଇଟା ହଉଛି ଆମର୍ କ୍ଷେତର ଘର୍, ଯେନ୍ଟା କି ତିନ୍ ବଖରା ଅଛେ। ଏଟା ବଡ଼ ବଖରା ଅଛେ ମାଏଟ୍ ଇଟ୍ର, ଆରୁ ଇଆଡ଼େ ଦୁଇଟା ଅଛେ ଚାଲକାର, ତିନ୍ ବଖରା ଅଛେ। ଏଇଟା ସବୁ ଆମର୍ ହିଁ ଏରିଆ ଏ ଯେତେ ଅଛି। ଇନ ହେଦିନ ଗଛ୍ ଜଗା ହେଇଛେ, ଅମୃତଭଣ୍ଡା ଗଛ୍ ଆରୁ ଲଙ୍କା ଭେଲୁଆ ଗଛ୍। ଆଉ ଏଇଟା କାଣା ଗୋଟେ ପଲ୍ହା ପକା ହେଇଛେ, ଦେଖଉଛେ। ଗୋଟେ ପଲ୍ହା ପକା ହେଇଛେ, କାଁ ପଲ୍ହା ଯେ କେଜାନି, ହେଲା ଗଲା ବାଇଗନ୍ ପଲ୍ହା, ମୁଇଁ ନି ଜାନେ। ଯାହା ଲାଗୁଛେ ବାଇଗନ୍ ପଲ୍ହା ଏ ଏଖାରୁ। ଇନ କିନି ଜାମ୍ ଗଛ୍ଟେ ଅଛେ, ଦୁଇଟା ଜାମ୍ ଗଛ୍ ଅଛେ, ଗୁଲି ଜାମ୍ ଗଛ୍ ଅଛେ, ଆମ୍ ଗଛ୍ ଅଛେ, ମୁନଗା ଗଛ୍ ଅଛେ, ଯେନ୍ଟା କି ଇନ୍ ଫ୍ୟୁଚର୍ ଆମର୍ ହି ଭାଗରେ ଅଛେ, ତ ଆମର୍ ହି ହେବା। ନୂଆ ଚୁଆଁ କୁଡ଼ି ଛୁଆଁ ଆମ ଘରେ ମୁଇଁ ଦେଖି ଯାଉଛେଁ, ଇଛନ୍। ଓ, ଓ। ଇଥି ଘୁଲି ଜାମ୍ ନାଇଁ ଆସବା ତାହେଲେ, ବାକି ଗଛ୍ ବଡ଼୍ ହେଲା ନା, ଘୁଲି ଜାମ୍ ନାଇଁ ଆସବା ବେଲେ କୁଟି ଦେମୁ। ପୁରା ଫଲତି ବୟସର, ଫଲତି ସାଇଜର ହେଲା ନା, ମାନେ ଏଡ଼ିକି ଟିକେ ମୋଟା ହେଲା ନା। ତ ମୁଇଁ ଏବେ ଖୁଜୁଛେଁ ଭୃଙ୍ଗରାଜ। ତ ଗୁଟେ ଫୁଲ୍ କିନି, ମାନେ ଇଟା ଦେଖ, ଇଟା ଗୁଟେ କିନି, ଯେନ୍ଟା କି ହାତ୍ ଗୋଡ଼ ଯଦି କାଟି ହେଇଥିବ କି ଘା ନାଇଁ ଶୁଖୁଥିବା, ବ୍ଲଡ୍ ବାହାରୁଥିବା, ଇଟା ପତର୍ କେ ଦେସନ୍। ତ କିଛି ଲୋକ୍ ଦେଖାସନ୍ ଇନଷ୍ଟାଗ୍ରାମରେ ଯେ ଇଟା ଭୃଙ୍ଗରାଜ ବୋଲିକରି, ଯାର ଫୁଲ୍ଟା କିଛି ଇ ପ୍ରକାର ଦିଶୁସି। ତ ଇଟା ନାଇଁ ସେ ଭୃଙ୍ଗରାଜ, ଇଟା ସେ ପୁଦୁନା ପତର୍ କି କାଁଟା ବୋଲସନ୍। ଓ। ଇଟା କେ ଦିଶୁଛେ? ଏଟା ବନସୁଲା। ଏଟା ଫୁଲ୍ ଫୁଟିଛେ ବନସୁଲାର। ଛୋଟା। ଚଲ୍ ଯିମା ତ ଦେଖମା ଚଲ୍। ହିରେ ହିରେ ଯିମା, ହିରେ ହିରେ। ହେ ବଡ଼ ହିର୍ କେ ଯାଉଁ ଚାଲ୍, ଭୃଙ୍ଗରାଜ ଗଛ୍ ଦେଖମା। ହେ ଆଡ଼େ ଚୁଆଁ କୁଡ଼ା ହେଇଛେ, ଚାଲ୍ ନୁ ଚାଲ୍, ତୁଇ ଚାଲୁଛୁ କି ଅଟକୁଛୁ ଯେ? କେନେ ଭୃଙ୍ଗରାଜ ଗଛ୍ ଅଛି? ଇ ଲଗେ ଏଇଟା ଚୁଆଁ ଅଛି, ଯେନୁ କି ଆମେ ଏଛନ୍ ଗୋଡ଼ ହାତ ଧୁଏମୁ। ର, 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 ପାଏନ୍ ବୁଡ଼ାସି ର। ଇଟା ହଉଛେ ଆମର୍ ଚୁଆଁ, ଯେନ୍ଟା କି ବାପା ମା କୁଡ଼ିଛନ୍, ଆରୁ କେନରେ ଗୋଡ଼ ହାତ ଧୁଇ ହଉଛୁଁ। ଏ ମା, ତଲକେ ଭାସି ଯିବୁ ସିଧା। ହଁ, ଧର୍। ଗୋଡ଼ ହାତ ଧୁଇ ହ। ଆରୁ ଗୁଟେ ଚୁଆଁ ଏବେ କୁଡ଼େଇଛୁଁ, ହେ ଯେନ୍ ମାଏଟ୍ ନେଇ ହେଇଛେ କେଁ, ହେ ଲଗେ ହେଟା କୁଡ଼େଇଛୁଁ, ତ ମୁଇଁ ବି ଦେଖି ଯାଇ ଯିବା କାଲି। ପଛାଡ଼େ ଯାସୁ। ଯା କରବୁ। ତ ମତେ ଯାହା ଲାଗୁଛେ, ଇଟା ହେ ସେ ଭୃଙ୍ଗରାଜ ଗଛ୍। ମୁଇଁ ବି କନଫର୍ମ ହେମି ତାଲି। ନେଇକରି ପହଲା ବଡ଼ମାକେ ଦେଖାମି, ତାର୍ ପରେ ଯାଇକରି ଇଟା ଏ ବୋଲି କନଫର୍ମ କରମି। ମତେ ତ ଲାଗୁଛେ ଇଟା ଏ ବୋଲିକରି, ବାକି କେଜାନି, ମୁଇଁ ବି କନଫର୍ମ ନାଇଁ, କାଏଁ ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛି। ଇଟା ଇମାନେ ବୋଲଛନ୍ ଯେ ନି କତରା ଖାଇଲେ ଇଟା ବାଟି କରି ଲଗାସନ୍ ବୋଲିକରି। ହେଁ, ତ ମୁଇଁ ବି ନି ଜାନେ, କନଫର୍ମ ହେବାର୍ ପଡ଼ବା ମତେ ବି। ଭୃଙ୍ଗରାଜ ବୋଲିକରି ମୁଇଁ ଇଛନ୍ ଫଟୋଟେ ସର୍ଚ୍ଚ କରସି ଗୁଗୁଲରୁ, ତାରପରେ ମୁଇଁ କମ୍ ହିଁ ନଉଛେଁ ହେଥିର୍ ଲାଗି। ଯଦି ଇଟା ହେ ବେଲେ କିନି ନେକ୍ସଟ ଟାଇମ୍ ଆସଲେ ଢେର୍ ସାରା ନିକରି ଯିମା। କନଫର୍ମ ହେନି ଯେ ଇଟା ହି ଭୃଙ୍ଗରାଜ ଏ। ଆଜିର୍ ଭିଡିଓଟା ଏତ୍କି ଥାଉ, ଦେଖା କରମି ଫେର୍ ଗୁଟେ ଭିଡିଓରେ। ଯେନ୍ ମାନକେ ବି ଆମର୍ ଖେତ୍ର ଭ୍ଲଗ୍ ଭିଡିଓ ଭଲ୍ ଲାଗଲା, ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ପାସରିବେ। ସବସ୍କ୍ରାଇବ୍ ନାଇଁ କରଲେ ବି ଚଲବା, ଲେକିନ୍ କମେଣ୍ଟ କରବାଟା ନାଇଁ ପାସରି ଯିବେ। ଯେବେ ବି କିନି ରାସ୍ତା ଦେଇକରି ଆଏସୁଁ କିନି ମତେ ଇଠାନେ କିନି ଉତରିବାର୍ ବେଲେ, ଚଘବାର୍ ବେଲେ ବଡ଼ା ଡର୍ ଲାଗ୍ସି। ଡରେ ଡରେ କରି ଆଜିର୍ ଭିଡିଓଟା ବି ଶେଷ କରିଦେସି।